ଆଜି ମୁଇଁ ଆରୁ ବଜରଙ୍ଗ ଭାଇ ଚାଲନୁ କଣ୍ଟାବାଞ୍ଜି ହନୁମାନ ମନ୍ଦିରକେ ବୁଲବାର୍ ଲାଗି ଆଉ ଆପଣଙ୍କୁ ବୁଲାବାର୍ ଲାଗି। ପହଞ୍ଚୁନ୍ ସାର୍ ମନ୍ଦିର ଦେଖିକରି ଦିଲ୍ ଖୁସ୍ ହେଇଗଲା। ଆଉ ଆପଣ ତ ଜାନିଛନ୍, ଭଗବାନ ଯେନେ ଥିସନ୍ ସେ ଜାଗାଟା ସରଗ ବାଗିର୍ ଲାଗ୍ସି। ଆମେ ଯେହେତୁ ଲେଟ୍‌ରେ 2 ବଜେ ଆଇଛୁଁ ବେଲେ ମନ୍ଦିରଟାର ଦୁଆର ଖୁଲା ହେଇଛେ କି ନି ହେବାର୍ ଯେ, ଚାଲୁନ୍ ଦେଖମା। ଆଉ ଯଦି ଖୁଲା ହେଇଛେ ବେଲେ ଆପଣଙ୍କୁ ଦର୍ଶନ କରାମି। ସତେ ଏକା ମନ୍ଦିରର ଦୁଆର ବନ୍ଦ ଅଛେ, ହେଲେ ଆପଣ ଜାନିଛନ୍ ଭକ୍ତଙ୍କର ଲାଗି ଭଗବାନଙ୍କର ଦୁଆର ସବୁବେଲେ ଖୁଲା। ଚାଲୁନ୍ ଆପଣଙ୍କୁ ମନ୍ଦିର ବୁଲେଇ ଦେସି। ମନ୍ଦିର ତ ସୁନ୍ଦର ଅଛେ, ତାର ସାଙ୍ଗେ ସାଙ୍ଗେ ପ୍ରଭୁ ଶ୍ରୀ ହନୁମାନଙ୍କର ମୂର୍ତ୍ତି ବି ସୁନ୍ଦର ଅଛେ ଆଉ ବହୁତ ବଡ଼ ଅଛେ। ପହଲା ବ୍ୟାକ୍ ସାଇଡ୍‌ରେ ଦେଖୁନ୍ କେତେ ବଡ଼ ଅଛେ। ଏତେ ବଡ଼ ଅଛେ ଯେ ପ୍ରଭୁ ହନୁମାନଙ୍କର ପାଦରେ ଆମେ ହଜି ଯାଉଛୁଁ। ସତେ ଯେନ୍ତା ଲାଗୁଛେ ପ୍ରଭୁ ହନୁମାନ ଇନେ ଆସିକରି ଠିଆ ଉଠିଛନ୍। ଏତେ ସୁନ୍ଦର ଆଉ ଏତେ ଭଲ୍ ହେଇଥିଲା ଯେ ଘରକେ ଆଏବାର୍ ଲାଗି ମନ୍ ଲାଗୁଥି, ଦେଖୁଥାନ ବାଗିର୍ ଲାଗୁଥିଲା। ହେଲେ ଆମେ ସାଂସାରିକ ପ୍ରାଣୀ, ଘରକେ ଯିବାକେ ପଡ଼ବା, ସେଥିର୍ ଲାଗି ସ୍କୁଟି ବାହାର କରିକରି ଘରକେ ବାହାରି ଗନୁ। ସରି, ଆମେ ହେଲମେଟ ନି ଲଗାବାର୍, କିନ୍ତୁ ଆପଣ ଯାଇ ଗଲେ ହେଲମେଟ ଲଗେଇ କରି ଯିବେ। ରାସ୍ତାରେ ପାହାଡ଼ ପର୍ବତ ଭଲ୍ ଭଲ୍ ସିନ୍ ଦେଖବାର୍ ଲାଗି ମିଲସି। ଭିଡିଓଟା ଏତ୍କି ଥିଲା, ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ କରିଦେବେ।